ଆଜି ମୁଇଁ ଲଞ୍ଚରେ ପୁରା ସାଧା ସିଧା ଖାନା ବନେଇଥିଲି, ସିମ୍ପଲ୍ ଖାନା। ଆଉ ଏଇଟା ଦେଖୁନ୍, ଭାତ ବି ହେଇଗଲା। ଆଉ ଆଜି ଶୁଖା ଭାତ କରିଛି, ବେଲେ ଆମର ଇଆଡ଼େ ଟିକେ ବାଦଲିଆ ବାଦଲିଆ ବି କରୁଥିଲା, ହେଥିର୍ଲାଗି ସକାଲୁ ଶୁଖା ଭାତ କରିଦେଇଥିଲି। ଆଉ ତାର୍ ସାଙ୍ଗେ ରାହେଡ଼ ଦାଏଲ୍, ଆଉ ଦେଖୁନ୍, ଏଇଟା ଆଲୁ ଆଉ ପୁଟଲକେ ଭଜା କରିଥିଲି। ତ ଇ ଭଜା ନା ବହୁତ ବଢ଼ିଆ ଲାଗ୍ସି। ଆଉ ଏନ୍ତା ଟିକେ ଦେଇଦେବେ, ଦେଖିବେ, ଲେସୁନ୍ ଟିକେ ଦେଇଦେଲେ ଇ ଭଜାରେ ବହୁତ ଭଲ୍ ଲାଗ୍ସି। ଆଉ ସବୁ ଗୁଣ୍ଡ ଦେସି ମୁଇଁ, ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ସବୁ ଗୁଣ୍ଡ ଦେଇକିରି ଇଟା ଭଜାଟେ ମୋର୍ ଭାଜିଦେଲି। ଦେଖୁନ୍ କେତେ ବଢ଼ିଆ ହେଇଛେ। ଯେତେ ବଢ଼ିଆ ହେଇଛେ, ହେତେ ବଢ଼ିଆ ଲାଗୁ ବି ଥିଲା। ଆଉ ଲେସୁନ୍ ଟିକେ ଦେଲେ ନା ତାର୍ ଟେଷ୍ଟ ଡବଲ୍ ହେଇଯାଏସି। ତାପରେ ଦେଖୁନ୍, ଏଇଟା କାଙ୍କିର୍, ଉଇଲ୍ ସବୁକେ ସାଲାଡ୍ କରିଥିନି, ଦହି ସାଲାଡ୍। ଆଉ ଦହି ତ ଆପଣମାନେ ଜାନୁଛନ୍, ମୁଇଁ ସବୁଦିନ ଦହି କିଛି ନା କିଛି ଟିକେ ଖାଉଛୁଁ ଆମେ ଦହି। ଖରା ମାସେ ଟିକେ ଦହି ଖାଇଲେ ବି ଭଲ୍ ଏ। ଆଉ ସମସ୍ତେ ଆମର୍ ଘରର୍ ପସନ୍ଦ ବି କରସନ୍, ହେଥିର୍ଲାଗି ଦହି ଗୁଟର ଆଇଟମ୍ ଗୁଟେ ହେସି ଆମର୍ ଘରେ। ତାପରେ ଦେଖୁନ୍, ମୋର୍ ସିମ୍ପଲ୍ ଥାଲି ବନିକରି ରେଡ଼ି ହେଇଗଲା। ଭାତ, ଦାଏଲ୍ ଆଉ ଇଟା ଭଜା ଆଉ ସେଥିରେ ଦହି, ଏତ୍କି ଏକା କରିଥିଲି ଆଜି, ବେଶୀ ନି କରି। ଖରା ଯେନ୍ତା ଲାଗୁଛେ, ଗରମ ଯେ କାଣା ବେଶୀ ତୁନ୍ ଶାଗ୍ ରାନ୍ଧବେ? ଏତ୍କି ରାନ୍ଧଲା ବେଲେ ତ ବହୁତ ବେଲ୍ ହେଇଯାଉଛେ। ବେଲେ ଆମେ ସ୍କୁଲ ଯାଉଛୁଁ ତାଲି, ହେଥିର୍ଲାଗି ଟିକେ ଲେଟ୍ ହେଇଯାଉଛେ। ଆଉ ଏତ୍କି ରାନ୍ଧଲା ବେଲେ ବି ମତେ 12, 12:30 ହେଇଯାଉଛେ। ତ ଦେଖୁନ୍, ମୋର୍ ଲଞ୍ଚ ବି ରେଡ଼ି ହେଇଗଲା ଆଉ ମୁଇଁ ଖାଇ ଖୁଆ ଦଉଛେ। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଫଲୋଟେ କରବେ, ସେୟାରଟେ କରବାର୍ ଲାଗି ନି ଭୁଲବେ।